ଇଟା କାଏଁ ଶାଗ୍ ଯେ ଆପଣମାନେ କେବେ ଖାଇଛନ୍ କି ଦେଖି ବି ନି ଥିବେ। ଆଉ ଆଜି ନିକେ ସକାଲୁ ପୁରା ରାତିରୁ ବର୍ଷା ଚାଲିଛେ ଯେ ଚାଲିଛେ ଯେ ଚାଲିଛେ ଯେ ନି କହନ ପୁରାପୁରି। ଆଉ ମୁଇଁ ଏଇଟା ଫୁଲ୍ ବି ନି ତୁଲବାର୍। ସକାଲୁ ଇଶା ଗଲାନ ସ୍କୁଲ, ଆଉ ଆଜି ଏଇଟା ଫୁଲ୍ ଫୁଲାନି ଏନ୍ତେ 3 ଦିନ ହେଲାନ, ସେ ବୁଲୁ ତାକର୍ ଗାଁକେ ଯାଇଛନ୍ ଯେ। ବେଲେ ବୋଲଛନ୍ ପୁରା ମୁଇଁ ଫୁଲ୍ ବି ନି ତୁଲବାର୍, ଫୁଲ୍ ବି ନିନ, ତଲୁ ବି ଆନିନି। ଆଉ ଗୁଲାପ ଫୁଲ୍ ମାନେ ଫୁଟିଛେ। ଆଉ ଏଇଟା ମୋର୍ ମିର୍ଚା ବି ହେଇଗଲାନ ଏଇଟା ପାଆଁଲି କରି। ଆଉ ଏଇଟା ମାନେ ସବୁ ଗଛ୍ କାଟି ଦେଇଥିଲି ସବୁ, ପୁରା ନୂଆ ସେ ଦେଖୁନ୍ କେତେ ବଢ଼ିଆ ସେ ପିକେଇଛେ। ଆର୍ ଫୁଲ୍ ମାନେ ଏବେ ତିନିଟା ଖାଲି ଗୁଲାପ ଫୁଲ୍ ଫୁଟିଛେ। ବେଲେ ଇ ଫୁଲ୍ ନେଇକରି ପୂଜା କରସି। ଏଇ ମନ୍ଦାର ଫୁଲ୍ଟେ ବି ନିକେଁ ବଡ଼ଟା ଗୁଟେ ଫୁଟିଛେ। ଆଉ ମୁଇଁ ଗାଧବାର୍ ନି ତାଲି, 8 ବାଜଲାନ ଆଜି। ଆଉ ଦେଖୁନ୍, ତିନିଟା ଫୁଲ୍ ତ ହେଇଗଲା। ଆଉ ଇ ଫୁଲ୍ ବି ନେଇକରି ପୂଜା କଲେ ବି ହେସି। ଏଇଟା ବି ଫୁଲ୍ ଗଛେ ମରିଯିବା ଯେ କାଁ ଫାଇଦା। ବାକି ହେ ଫୁଲ୍ ମାନେ ମୁଇଁ ଟିକେ ନି ତୁଲେ, ହେ ବଡ଼ ବଡ଼ ହେଟା ମାନେ। କାଲି ଯେନ୍ ଚିକେନ୍ ରାନ୍ଧିଥିଲୁ, ଯେ କାଠ ପଡ଼ିଛେ ଏନ୍ତା କରି ଏଇଟା। ଆର୍ ଚୁଇଲ୍କେ ନେଇକରି ହେନେ ରଖିଦେଇଛେ। ଆଉ ମନ୍ଦାର ଫୁଲ୍ ଟିକେ ଏଇଟା ଗୋଟେ ଫୁଟିଛେ, ଚାଲୁନ୍ ଦେଖାମି। ବାପରେ, ତୁଲି ବି ନି ହେବାର୍। ଜଲ୍ଦି ଜଲ୍ଦି ଯାଏସି, ଭିଜି ଗଲାନ ମୋର୍ ଫୋନ୍। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଦେଖୁନ୍ ଗାଧି ଗୁଧା କରି ପୂଜା ପୂଜି ସାରିଲିନ। ଆଉ ବର୍ଷା କମିଛେ ଟିକେ, ବାକି ଭୁରି ଭୁରି ହଉଛେ ତାଲି। ଆଉ ଆଜି ଛାଡ଼ବା ବାଗି ନି ଲାଗବାର୍ ପୁରାପୁରି। ଯେନ୍ ବର୍ଷା ଯେ ନି କହନ। ରାତି ମୁଇଁ 4 ବଜେ ଉଠିଥିଲି, 4 ବଜେନୁ ତ ମୁଇଁ ଜାନଲା ଭିତରେ 4 ବଜେନୁ ପୁରା ପ୍ରବଳ ବର୍ଷା ହଉଥିଲା। ସକାଲୁ ତାପରେ ଫେର୍ ଇଶା ସ୍କୁଲ ଯିବା କି ନି ଯିବା ସେ ବୋଲି ଭାବଲି। ତାପରେ ଫେର୍ ବର୍ଷା ତ ଠିକ୍ ସ୍କୁଲ ଗଲା ବେଲେ ଛାଡ଼ି ଯାଏସି ବୋଇଲି, ଫେର୍ ଜଲଖିଆ ବନାଲି। ଆଉ ଆଜି ହେଟା ନିକେ ପୁରୀ ଆଉ ପନିର ନେଇଛେ। ଆଉ ନିକେ ସ୍କୁଲ ତ ହେଇଛେ, ଆଉ ଗୁଟେ ସେ ରିସା ସକାଲୁ ଇଶା ଗଲା ବେଲେ ଉଠ୍ସି, ଆଉ ନିକେ ଫେର୍ 8, 8:30 ବଜେ ଫେର୍ ଶୁଇସି, ଫେର୍ ଶୁଇସି ଯେ 11 ବଜେ ତକ୍। ବେଲେ ଇଟା ପୂଜା ପୂଜି ସାରିକି ଇଟା ବସିଛେଁ, ଭିଡ଼ିଓ ଏଡ଼ିଟିଂ କରୁଥିଲି। ଏମାନେ ନି ଆସବାର୍ ତାଲି, ଆସଲେ ନିକେ ତାପରେ ମୁଇଁ ତଲକେ ଯିମି। ହେଲେ ଶୁଇଥିଲେ ବି ଚଲବା, ଯେହେତୁ ଆଜି ବର୍ଷା ହଉଛେ, କାହିଁ ତ ଯାନ୍ ନି ଲାଗୁଛେ ବାହାରି ବୁହୁରା କରି। ଆଉ ଗଲେ ବି ହେନ୍ତେ ହିଁ ଅଧା ଘଣ୍ଟା ଘଣ୍ଟେ ଛାଡ଼ିକରି ଯାଏସନ୍। ଆଉ ଗୁଟେ କଥାଟେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଚାହୁଁଥିଲି। ଗୁଟେ ଭାଇଟେ ଅଛନ୍ ସୁଶାନ୍ତ ରାଉତ ବୋଲିକିରି, ଯେ କି ନିକେ ମତେ ତ ଇଆଡ଼ୁ ସିଆଡ଼ୁ କମେଣ୍ଟ ସବୁବେଲେ କରସନ୍ ଯାହା ବି ଯେ। ଛାଡ଼ୁନ୍ ସେଟା, ମାନେ ନିକେ କିଏ ଭଲ୍ କହେବା, କିଏ ଖରାପ କହେବା, ସେଟା ତ ମୁଇଁ ଧରେନି, ଯେହେତୁ ଯାହାକେ ଭଲ୍ ନି ଲାଗଲା, ନେଗେଟିଭ୍ କମେଣ୍ଟ କରବା ଏକା। ବାକି ରିସାକେ ନିକେ ଏନ୍ତା କମେଣ୍ଟ ଗୁଟେ ସେଟା କରିଛନ୍ ଯେ ନିକେ ଏତେ ଖରାପ ଲାଗଲା। ଏତେ ପୁରା ଘେଟିଆ ଲୋକ୍ ମୁଇଁ ମୋର୍ ଜୀବନରେ ନି ଦେଖି। ଛୋଟ୍ ଛୁଆ, 3 ବରଷ ନି ହେବାର୍ ତାଲି, ବାଲୁତ୍ ଛୁଆ, କାଣା ଜାନିଛେ। ବେଲେ ମୁଇଁ ସେ ଗୁଟେ ଭିଡ଼ିଓଟେ, 4-5 ଦିନ ହେଇଗଲାନ, ମୁଇଁ ରାଖୀ ରୁଖାର୍ ଲାଗି ନିକେ ବନେଇ ନି ପାରୁଥାଇ। ଆଉ ମୁଇଁ ସେ ଖାଇବାରଟା ଯେନ୍ କହେସି, ରିସା ବହୁତ୍ଟେ ଖାଏସି ବୋଲିକିରି, ଯେ ନିକେ ରିସା ରାକ୍ଷସ ଭଳିଆ ଖାଉଛେ ବୋଲିକିରି ସେଟା ପହଲା ଗୁଟେ କମେଣ୍ଟ ଦେଲେ। ତ ସେଟା ଛାଡ଼ୁନ୍, ସେଟା ତ କିଛି ନି, ହେଟା ଗୁଟେ ନର୍ମାଲ୍ କମେଣ୍ଟ ହେଲା। ବେଲେ ଆଉ ଗୁଟେ କମେଣ୍ଟ ଲେଖିଲେ କି, ପାଠ୍ ସାଠ୍ କିଛି ନି, ଘରେ ମରିଛେ ଆଉ ଖାଇ ମରୁଛେ। ବେଲେ ହେଟା ଗୁଟେ କେନ୍ତା ଜିନିଷ୍ଟେ ଭାବୁନ୍, ଛୋଟ୍ ଛୁଆ ଗୁଟେ ସେ କାଣା ଜାନିଛେ ଯେ ସେ ଖାଇ ମରୁଛେ? ମରା ହଜା ଜିନିଷ୍ ମାନେ ଛୋଟ୍ ଛୁଆକେ କିଏ ହେନ୍ତା କଥା କହେସି? ତମର୍ ବି ଛୁଆ ପିଲା ଥିବେ, ଆଉ ଯଦି ବିହା ବୁହି ନି ହେବାର୍ ତାହେଲେ ବେଲେ ତମର୍ ଭଞ୍ଜା ଭାଞ୍ଜି କି ଝିଆରୀ ପୁତୁରା ଥିବେ, ହେମକୁ ବି ହେନ୍ତା କଥା ମାନେ କହୁଥିବ ତମେ। ବେଲେ କେତେ ଘେଟିଆ ଲୋକ୍ ଦୁନିଆରେ ଅଛନ୍। ବଡ଼୍ ମାନଙ୍କୁ ତ ଛାଡ଼ୁନ୍, ଛୋଟ୍ ମାନଙ୍କୁ ବି ନି ଛାଡ଼ବାର୍ ସେମାନେ। ସେ ଛୁଆ କାଣା ଜାନିଛେ, ପଢ଼ବାର୍ଟା କାଣା ଜାନିଛେ? 3 ବରଷ ନି ହେବାର୍ ତାହେଲେ ମୁଇଁ କାଁ କରିମି? ମୁଇଁ ପଢ଼ବା କି ନି ପଢ଼ବା ସେଟା ଆମେ ଡିସାଇଡ଼୍ କରମୁ। ଆମେ ନି ବି ଲେଖୁଁ, ଆର୍ ଥରେ କି କ୍ଲାସ୍ 1 ବି ପଢ଼ବା, ଆମେ ସେଟା ଚିନ୍ତା କରମୁ, ସେ ପଢ଼ବା କି ନି ପଢ଼ବା, କି କାଣା ଖାଏବା। ଆମର୍ ତାର୍ ମା ବୁଆର୍ଟା ତ ଖାଉଛେ, ତମର୍ ଘରକେ ତ ଆସିକି ନି ଖାଏବା କି ତମର୍ଟା ସରିଯାଉଛେ। ତାର୍ ମା ବୁଆକେ ତ କିଛି ପ୍ରୋବ୍ଲେମ୍ ନିନ, ତମକୁ କାଣା ଏତେ ପ୍ରୋବ୍ଲେମ୍ ହଉଛେ ଯେ ଇଆଡ଼ୁ ସିଆଡ଼ୁ ମୋର୍ ଛୁଆକେ କମେଣ୍ଟ କରୁଛ? ଆଉ ନେକ୍ସଟ ଟାଇମ୍ ମୋର୍ ଛୁଆକେ ଯଦି କମେଣ୍ଟ କଲ କିନି, କାଣା ଅବସ୍ଥା ହେବା ଯେ ନିକେ ମୁଇଁ ପୁରା କହିଦଉଛେଁ। ଆର୍ ମତେ ଯାହା କହବ କହ, ଆଉ ମୋର୍ ଛୁଆକେ ନି କହବ କିଛି। ସେଥିର୍ ଲାଗି ନିକେ ଇଶା ଭିଡ଼ିଓରେ ଟୋଟାଲି ଆସେ ଏକା ନି, ବିଲକୁଲ ନାଇଁ ବୋଲସି। ଆଉ ନିକେ ସେ ମୋର୍ କିଛି ଭିଡ଼ିଓ ବନାବନି ମା ବୋଲସି, ସେଥିର୍ ଲାଗି ମୁଇଁ ତାହାକେ ବେଶୀ ଭିଡ଼ିଓରେ ବି ଆନେନି। ଆଉ ଇହାଦେ ଛୋଟ୍ ଛୁଆଟେ ରିସା ଅଛେ, ତାର୍ ଭିଡ଼ିଓ କେନ୍ଟା ଗୁଟେ ମଜା ମସ୍ତିରେ ଯଦି କହିଦେଲି ଖାଉଛେ ବେଶୀ ବୋଲିକିରି, ଖାଉଛେ ତ କାଣା ହେଇଗଲା? ଛୋଟ୍ ଛୁଆ ଗୁଟେ ସେଟା ଦିନ ଭର୍ ଖାଉଛେ ଟିକେ ଟିକେ, ସେମାନେ ବୁଲି କିଞ୍ଜିରି ସବୁବେଲେ ଖାଉଥିସନ୍। ଆଉ ସ୍କୁଲ ଗଲେ ହେଟା ଅଟୋମେଟିକ୍ ବନ୍ଦ ହେଇଯିବା, ଟିଫିନ୍ ନେବା, ଟିଫିନ୍ ଖାଇବା, ସ୍କୁଲରୁ 12 ବଜେ ଆସ୍ବା, ତାପରେ ଫେର୍ ଭାତ୍ ଖାଇକରି ଶୁଇବା, ତାର୍ ପୁରା ରୁଟିନ୍ ଲାଇଫ୍ ହେଇଯିବା। ଇହାଦେ ସେ ତାର୍ ଖାନା ପିନାକେ ଏନ୍ଜୟ କରୁ, ଆମକୁ ତ କିଛି ନି ଲାଗ୍ବା। ତାର୍ ମା ବୁଆର ଖାଉଛେ, ତମର୍ ତ ଖାଇ ନି ଯିବା, ତମକୁ ଏତେ ବାଧି ଯାଉଛେ, ରାକ୍ଷସ ଭଲିଆ ଘରେ ବସିକରି ଖାଉଛେ, ପାଠ୍ ସାଠ୍ ପଢ଼ବାର୍ ନି। ପାଠ୍ ସାଠ୍ ପଢ଼ବା କି ନି ପଢ଼ବା, ସେଟା ଆମେ ଚିନ୍ତା କରମୁ। ତମେ ଏତେ ମୁଡ୍ ଖେଲାବାର ଆମର ଦରକାର ନାଇନ, ପ୍ଲିଜ୍। ଆର୍ ମୋର୍ ଯଦି ଭଲ୍ ନି ଲାଗବାର୍ ମୋର୍ ଭିଡ଼ିଓ ମାନେ ବେଲେ ନିକେ ମୋର୍ ଭିଡ଼ିଓରୁ ଦୂର୍ ରହ। ଆଉ ମୋର୍ ଛୁଆକେ ପ୍ଲିଜ୍ ଏନ୍ତା କମେଣ୍ଟ ମାନେ ନାଇଁ କର। ଏତ୍କି କହେବାର୍ ଥିଲା ଭାଇ ତମକୁ, ମୁଇଁ ଏତେ ଭଲସେ ରେସ୍ପେକ୍ଟଲି ତମକୁ କହୁଛେ। ଆଉ ନେକ୍ସଟ ଟାଇମ୍ ମୋର୍ ଛୁଆକେ ପ୍ଲିଜ୍ ଇଆଡ଼ୁ ସିଆଡ଼ୁ କମେଣ୍ଟ ନାଇଁ କରବ, ଏତ୍କି ମୁଇଁ କହିଦଉଛେ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ମୋର୍ ମାଲି ଖୋଲି ଦେଇଛେଁ ବୋଲିକରି ବେଗ୍ ଟିକେ ଖାଲି ଖାଲି ଲାଗୁଛେ। ଆଉ ବାକି କାମ୍ ଧାମ୍ ଟିକେ ସାରସି, ଆଉ ତାପରେ ଫିର୍ ଉଠିଥିଲା, ଫେର୍ ଶୁଇଛି। ତାର୍ ବାପା ଅଛନ୍। ଆଉ ଗୁଟେ ଇ ଶାଗ୍ ଆପଣମାନେ କେବେ ଖାଇଛନ୍ କି ନି ଯେ ମତେ ପ୍ଲିଜ୍ କମେଣ୍ଟ କରବେ। ଆଉ ମୋର୍ ବିହାର ଏତେ ବର୍ଷ ମୋର୍ ହେଇଗଲାନ, କେବେ ବି ଆମେ ବି ଇଟା କେଭେ ନି ଆନିଥେଇ, ବାକି ଆଜି ମା ନିକେ ଇଟା ସିରେଲ୍ ଶାଗ୍ ବୋଲିକି ପରେ ଘିନିଛନ୍ ପରେ। ଇଟା ଗଏସ ଶାଗ୍ ଏ, ଯେନ୍ଟା କି ଶିବ ମହାପୁରୁକେ ତାର୍ ଫୁଲ୍ ଚଢ଼ାସନ୍, ଆଉ ବହୁତ ଭଲ୍ ଏ ଫୁଲ୍ ଚଢ଼ାଲେ ବୋଲସନ୍। ବାକି ଇ ଶାଗ୍ ଖାଏସନ୍ କି ନି ଯେ ଭଗବାନ, ଖାଏସନ୍ ବୋଇଲେ। ଆରୁ ଇଟା ବାଛି ବୁଛା ଦେଲିନ, ଆଉ ପୁରାପୁରି ଦୁଇ ତିନ୍ ଥର୍ ଧୁଇଲିନ, ଯେହେତୁ ବାଏଲ୍ ସରସରେଇ ଯାଉଥିଲା ବର୍ଷା ଦିନ। ଆଉ ଏନ୍ତା ମାସେ ନିକେ ଶାଗ୍ ସୁଗ୍ ଖାଇବାର୍ ଲାଗି ବଡ଼ା ଅସ୍କର୍ ଲାଗ୍ସି ତଲ୍ ଶାଗ୍ ମାନେ। ଆଉ ଇଟା ମୋର୍ ଉପରୁ ଧନିଆ ପତର୍ ଆନିଛେଁ, ଇ କୁଲୁଥ୍ ଦାଏଲ୍ ବାପା ରାନ୍ଧବ ବୋଇଲେ, ବେଲେ ଇଟା ଆମର୍ ଆସିଗଲେ ନା ମାମୁନ୍, ଆଉ ଇଟା ବ୍ରଶ୍ ତାକେ କରାଲି। ବ୍ରଶ୍ କରି ସାରିଲା ପରେ ଇଟା ଚକେଲ୍ ଆଉ ଚିନି ଖାଉଛେ। ଆଉ ତାର୍ ଭିତରେ ଚିନ୍ତା ନି, ଯାହା ଦିଅ, ଇଟା ପୁରା 11 ବଜେ ଶୁଇକରି ଉଠଲା। ତାର୍ ବାପା ହେଟା ଆନିଦେଲେ, ତାର୍ ବାପା ହେଟା ଅଛନ୍ ତାଲି, ବର୍ଷା ହଉଛେ, ଏନି ଯିବାର୍ ତାଲି। ଖୁଲିଦେମି, ଛିଡ଼େଇଦେମି। ଆଜି ନିକେ ପୁରା ସବୁ ଅଡ୍ କମ୍ବିନେସନ୍ ହେଇଯାଇଛେ। ଆଉ ଦେଖୁନ୍, ଇଟା ଆମିଲ୍, ଆଉ ଆମିଲ୍ ଆମର୍ ଭଲ୍ ଦିଶୁଛେ ଆଜି, ଆଜି ଟେଷ୍ଟି ଆମିଲ୍ ଲାଗୁଥିବା। ଆଉ ନିକେ ଆଜି ଆମେ କୁଲୁଥ୍ ଦାଏଲ୍, ଏଟା କୁଲୁଥ୍ ଦାଏଲ୍ ରନ୍ଧା ହେଇଛେ। ଆଜି ବାପା ବୋଇଲେ କୁଲୁଥ୍ ଦାଏଲ୍ ରାନ୍ଧ ବୋଇଲେ। ଆଉ ନିକେ ତାକର୍ ଦୁକାନ ଦାଏଲ୍ ମାନେ ଟିକେ ହେନ୍ତା ପସନ୍ଦ ନି, ବେଲେ ଏନ୍ତା ଦେଶୀ ଦାଏଲ୍ ମାନକୁ ପସନ୍ଦ। ଆଉ ନିକେ ଏଇଟା ଦାଏଲ୍ ହେଇଗଲାନ, ଆମ୍ବିଲ୍ ହେଇଗଲାନ, ଆଉ ଏଇଟା ଘାଣ୍ଟ ତରକାରୀ, ଆଉ ଯେନ୍ଟା କି ସେ କୁହା ଶାଗ୍। କୁହା ଶାଗ୍ ବେଲେ ଏଇଟା କେନ୍ତା ଲାଗ୍ସି କେଜାନି, ଏଟା ପରେ ତେଲ୍ ଟିକେ ଦେଇକରି ପରେ ଲେସୁନ୍, ସୁର୍ଷୋ ଆଉ ମିର୍ଚା ଦେଇକରି ରାନ୍ଧବୁ ବୋଇଲେ ମା। ବେଲେ ହେନ୍ତା ହିସାବେ ଏକା ମୁଇଁ ଦେଇଛେଁ ରାନ୍ଧି, କେନ୍ତା ଲାଗୁଛେ ସେଟା ତ ନିକେ ସେ ଭଲ୍ଟୁ ବାମ୍, ଭଲ୍ଟୁ ବାମ୍ ଭଲିଆ ବାସ୍ନା ଦଉଥିଲା ଆମକୁ, କେନ୍ତା ଲାଗୁଥିବା ଯେ କିଏ ଜାନେ ବୁଆ। ତାପରେ ନିକେ, ତାପରେ ଆମ ମାନଙ୍କର ଖାନା ପିନା, ଆଉ ଆମର୍ ବେଲେ ଆମର୍ ମହାରାଜ, ଆଉ ଏଇଟା ତରକାରୀ ଅଛେ, ଆଉ ଇହାଦେ ଗରମ ଗରମ କରିଦଉଛେଁ ଚକେଲ୍। ଆଉ ଏଇଟା ସେ ମନ୍ଦିରର ସବୁ ମିଠା ମୁଠି ମାନେ ସବୁ ଫ୍ରିଜରେ ଯାହା ବି ଥିଲା ସବୁ ବାହାର କରିଦେଇଛେଁ, ଆର୍ ଖାଇଦିଅ ଆଜି। ଗୁରୁବାରଟା ଆରୁ ସରିଯିବା ବୋଲଛେଁ। ଆଉ ଏଇଟା ଚକେଲ୍ ବନେଇ ଦଉଛେଁ, ଆଉ ଖାଉଥିସନ୍ ଆଉ ଚକେଲ୍ ବନଉଥିସନ୍, ଚାରଟା କି ପାଞ୍ଚଟା ଚକେଲ୍ ଖାଏବେ। ଖାଇ ପିଇକରି ଶୁଇଲୁଁ। ବର୍ଷା ଦିନେ ଆର୍ କେନ୍କେ ଯିମୁ? ତାପରେ ଫେର୍ ଘାଇଟା ଉଠି ଉଠାକି ରାତିରର୍ ଭିଡ଼ିଓ ସିଧା। ଆଉ ଏଇଟା ମୁଇଁ ଖୋଉଥିଲି ମାମୁନ୍କେ, ଆଉ ତାର୍ ଗୋଲ୍ ଗୋଲ୍ ବାଟି କରିଦେଲେ ନିକେ ଆରାମସେ ପୁରା ଗୋଲ୍ ଗୋଲ୍ କରି ନିଜେ ନିଜେ ଖାଇଦେସି। ହେଇଗଲାନ। ଆ ବେଟା। ମାମୁନ୍ ଆସଲା, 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 ମାମୁନ୍ ଆସଲା। ଆ, ଆ। ଆ, ଆ, ଆ। ମଙ୍କି ଖାଇଦେଲା। ଦେଖ, ମଙ୍କି ଖାଇଦେବା। ୱାନ୍, ଟୁ, ଥ୍ରୀ। ଆସ, ଆସ। ଆଖି ବନ୍ଦ କରୁଛି, ଆଖି ବନ୍ଦ କରୁଛି। ବନ୍ଦ କରିଦେଲା, ଜଲ୍ଦି। ଆଉ ଟୁ ରହେଲା। ଆଉ ଟୁ ରହେଲା ବେଟା, ନାଇଁ। ଆଉ ଇଟା ନିକେ ତାର୍ ନୌଟଙ୍କି ଷ୍ଟାର୍ଟ। ଆଉ ସେ ନିକେ ମୋବାଇଲ୍ ଲଗାବା, ଆଉ ଶାଢ଼ୀ ପିନ୍ଧବାକେ ତାର୍ ବହୁତ ସଉକି। ତ ଇଟା ମୁଇଁ ଉହ୍ନି ଗୁଟେ ଦେଇଛେଁ ଯେ ନିକେ ହେଟା କେନ୍ତା କରି ଶାଢ଼ୀ ପିନ୍ଧେ ନିଜେ ନିଜେ ହେଟା। ଆଉ ଉହ୍ନା ଉହ୍ନି ଦେଇକରି ହେଟା ହେ ଯେନ୍ ବେଗ୍ ଯେନ୍ ଧରିଛେ ହେଟା ପର୍ସ ଓହ୍ଲେଇଥିଲା। ଆଉ ନିକେ ଖାଲି ନାଚୁଥିବା ନ, ତାର୍ ନାଚବାରେ ନିକେ ବହୁତ ଇଣ୍ଟରେଷ୍ଟ। ଆଉ ଏଇଟା ଏଇ ବର୍ଷା ଦିନ ଟିକେ ପଲେଇ ଗଲେ ତାହାକେ ଡ୍ୟାନ୍ସ କ୍ଲାସ୍ରେ ଏଇଟା ଆଡ଼ମିସନ୍ କରିଦେମି। ହେଲେ ଡ୍ୟାନ୍ସ ଶିଖବା। ଆଉ ଯେନ୍ତା ବି ରିଲ୍ସ ହେଲେ ନିକେ ପୁରାପୁରି ଆକ୍ସନ୍ କରି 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 ପୁରା ନାଚସି। ଆଉ ସବୁ ପୁରା ତାର୍ ଏତେ ଦିମାଗ, ଆଉ ସବୁ ପୁରା ସେନ୍ତା ଦିମାଗ ତାର୍ ମାନେ ବେଶୀ ଅଛେ, ପାଠ୍ ପଢ଼ାରେ କିଛି ନାଇଁ। ଆଉ ABCD ପଢ଼ ବେଲେ ନିକେ ନାଇଁ ବଲବାର୍, ଖାଲି ନାଚୁଥିବା ନା। ଆର୍ ଯେତେବେଲେ କ୍ୟାମେରା ମୁଇଁ ଅନ୍ କରସି, ସେତେବେଲେ ଘୁଡ଼ା ଭଲିଆ ଡେଗବା। ତାର୍ ଇଟା ଗୁଟେ, ଆର୍ କ୍ୟାମେରା ଦେଖିଦେଲା ବେଲେ ଭିଡ଼ିଓ ବନାବାର୍ ଷ୍ଟାର୍ଟ ହେଲେ ଆର୍ ଭଲସେ ନି କରେନ। ନି ହେଲେ ଯେନ୍ ଆକ୍ଟିଂରେ ନାଚୁଥିବା ଯେ ନି କହନ ପୁରାପୁରି। ଆଜିର ଭିଡ଼ିଓ ଏଇନେ ରଖୁଛେ, କେନ୍ତା ଲାଗଲା ଯେ କହେବେ। ଆଉ ଏଇଟା ତ ଆମର୍ ଚାଲିଥିସି ନ 12-1 ବଜେ ତକ୍, ଲାଇଟ୍ ନି ଲିଭାବାର୍ ତକ୍ ମହାରାଣୀ ଶୁଅନ୍ ନି। ପୁରା ଦୁହି ଲାଇଟ୍ ଲିଭାବାର୍ ପଡ଼୍ସି, ପୁରା ଅନ୍ଧାର କଲେ କି ଶୁଇବାର୍। ଗୀତ୍ ଲଗେଇ କରି ହେଟା ଟୁଣା ଆକ୍ସନ୍ କରି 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 ହେଟା ନାଚୁଛେ ହେଟା। ଆଉ ନି କହୁନ ପୁରା ତାର୍ ଦିମାଗ। ତ ବାଏ ବାଏ ସମକୁ, ଗୁଡ୍ ନାଇଟ୍।